ଫେର୍ 1000 ଦେବ। ଏ ମା ମାନେ, ସଭେ 550 କରବ ଆର୍ ଦେବ, ବୁଆ, ବୁଆ ଗୋ। ହେ ମା, ହଁ, ପଚାର। ବାବୁ ଗୋ, ତାହେଲେ ପଚରାମୁ ତ? ହଁ। ନନୀ ଲୋ। ଗୁଟେ ଭଗବାନ ନନୀ। ହଁ, ହଁ। ଯଦି ଅଧା ରାତି ଗୁଟେ ନାରୀକେ ହଇରାଣ କରୁଛନ୍ ବୋଲେ ସେ କାଁ ଭଗବାନ ଲୋ? କିଏ ଜାଣିଛେ? ଭଗବାନ ମାନଙ୍କର ଏଟା ଚଲନ ନାଇଁ ସେ, ଜାନିଛ ତ? ତମେ ଜାନିଛ ଘରେ ଅବଲା ନା ଦୁର୍ବଲା ନାରୀ ଦୁଇଟା ଅଛନ୍ ବୋଲି କରି ଅନ୍ଧାର ରାତି କାହିଁ ପର ଘରକେ ଯିମାର, କାହିଁ ହଇରାଣ କରୁ ବୋଲି ଭାବି ପାରବା କଥା। କୃଷ୍ଣ କାହାର ଦୁରାଚାର ନାଇଁ କରନ୍। କୃଷ୍ଣ କାହାର ଅନ୍ୟାୟ ନାଇଁ କରନ୍। ହେ କଥା ନାଇଁ କହବ ଗୋ, କୃଷ୍ଣ ଭଗବାନ କେନ୍ତାଟା ଯେ। କହ ତ ଦେଖମା। ନିଜର ସଫେଇ ଦଉଛନ୍ ଦେଖ ତ। କହ। ବାବୁ ଗୋ, ଯଦି ତମର ବାବଦରେ କୁହାଯିବା ନାଇଁ କ୍ୟା, ତମର ଖରାପ ଗୁଣ କେତେ ଅଛେ ଯେ, ଆଇଜ୍ ଠାନୁ ଯଦି ଷ୍ଟାର୍ଟ କରମା, କାଲକେ ସାଜେ ସରି ପାରବା। ଠିକ ଅଛେ, କହ। ହଁ? କହ। ଆସି ସତ ଯୁଗରେ ନୃସିଂହ ରୂପରେ ଯୁଗେ ଯୁଗେ କେନ୍ତା କାମ ମାନେ କରିଛ ଜାନିଛ? କେନ୍ତା କୀର୍ତ୍ତି ରଖିଛ ଭଗବାନ କରିଛେ। ଆସି ସତ ଯୁଗରେ ନୃସିଂହ ରୂପରେ କାଁ କରୁଛ ବୋଲେ ଭାବୁଛ, କାଁ ଇଆଡ଼େ ସିଆଡ଼େ ବେଗ ବାଗ ଦେଖୁଛ ଯେ? ନେ ଗୋ ସୁନା, ମତେ ହିନିସ୍ତା ନାଇଁ କରବ ରାନୀ। ହିନିସ୍ତା? ହଏ ଗୋ, ତମକୁ ପୁରା ଆମେ ସୁତ୍ରେ କହିନୁ, ଭଞ୍ଜା ପଚରାଟା ଘରକେ ଯ ଗୋ, ତମର ମା ମାନେ ନୁରୁଥିବେ ବୋଲୁଥିନୁ। ହେଲେ ତମେ ମାନତୁ ଡାକେ କହ ତ। କହ। ଆସି ସତ ଯୁଗରେ ନୃସିଂହ ରୂପରେ ପ୍ରହ୍ଲାଦ ଛଳେ ହରି। ଆରେ ହିରଣ୍ୟ ସୁରର ରକତ ପିଇ ବୁକୁକୁ ତାର ବିଦାରି। ଛି! ମାଇପର ରକତ ଖାଉ। କାଁ ବୋଲିଛ? କୃଷ୍ଣଚନ୍ଦ୍ର ଭଗବାନ କାହାର ଦୁରାଚାର ନାଇଁ କରି, କାହାର ଅନ୍ୟାୟ ନାଇଁ କରି, ଇଟା କାଁ କରିଛ? ମାଗୋ, ହେଟା କୋଲ୍ଡ ଡ୍ରିଙ୍କସ ନନି ଲୋ, ହେଟା କୋଲ୍ଡ ଡ୍ରିଙ୍କସ ପିଇଥିଲେ। ହେ ହିରଣ୍ୟ ସୁରର ଭିତରୁ ନାଇଁ କାଁ କୋଲ୍ଡ ଡ୍ରିଙ୍କସ ବାହାରଲା ଯେ ଦେଲା ପିଇଦେଲେ। କି ଗୁରସ ବାହାରଲା ଯେ କିଏ ଜାନିଛେ। ବାବୁ ଗୋ, ଶୁଣୁଛ କାଁ? ହେତି ନୁହେଁ ସେ କାଏଁ ରକତ ଖାଉ, ହେତି ନୁହେଁ କାଁ ସେ ରକତ ଖାଉ ଗୋ, କେତେ ମାରୁଛୁ ଭାଉ ଗୋ, କେତେ ମାରୁଛୁ ଭାଉ, ମାରୁଛୁ ଭାଉ ଗୋ, କେତେ ମାରୁଛୁ ଭାଉ। ନନି ଲୋ, ସତ୍ୟ ଯୁଗରେ ସେ ହିରଣ୍ୟ ସୁରକେ ମାରିକରି ତାର ରକତ ଖାଇଲେ ବୋଲି ରକତ ଖିଆ ବୋଲି କହେସନ୍, ଜାନିଛ? ହାଁ? ତ୍ରେତୟା ଯୁଗରେ କାଁ କରୁଛନ୍ ଜାନିଛ? ଆର୍ ତ୍ରେତୟା ଯୁଗରେ ଆର୍ ଶବରୀ ଗୃହରେ, ଆର୍ ତ୍ରେତୟା ଯୁଗରେ ଶବରୀ ଗୃହରେ ଅତିଥି ହୋଇ ରହିଲୁ। ଆର୍ ଚାଖି ଚାଖି ଫଳ ଦେଲା ସେ ଶବରୀ, ଅଇଁଠା ତାର ଖାଇଲୁ। କେନ୍ତା ଲାଗଲା ଯେ କି ଜାଣିଲନି? ସେ ଶବରୀ କେଭେ କାଠି ନାଇଁ କରେ, ହାଁ? କେଭେ ସଫା ସୁତରା ବି ନାଇଁ ହୁଏ। ହେଲେ ସେ କାଁ କରୁଥିଲା ଜାନିଛ ଗୋ? ସେ ବନସ୍ତକେ ଯାଉଥିଲା ଫଲମୂଲ ତୁଲି। କେନ୍ଟା ମିଠା ଲାଗବା, କେନ୍ଟା କଷା ଲାଗବା, ସେ ଅଧା ଖାଇ ଖାଇ ରାନ୍ଧୁଥିଲା। ହେଲେ ଇ ଭଗବାନ ଦେଖ ତ, ଏଡ଼େ ଭୁକେ ମରୁଥନ୍ ନି କାଁ, ତାର ଅଇଁଠାକେ କଚ କାଚ ଖାଇଦେଲେ ଗୋ। ହଁ। ଆରେ, କଚ କାଚ ଖାଇଦେଲୁ। ହାଁ? କେଡ଼େ ରଜା ଘରର ପିଲା ତମେ, ଛାଣା ବୋଲେ ତାଣା ଖାଇ ପାରବ। ଅଇଁଠାରେ କାଣା ରଖିଥିଲ ଗୋ? ଛି! କହ। ହେତି ନୁହେଁ କାଁ ସେ ଅଇଁଠା ଖାଉ, ହେତି ନୁହେଁ କାଁ ସେ ଅଇଁଠା ଖାଉ ଗୋ, କେତେ ମାରୁଛୁ ଭାଉ ଗୋ, କେତେ ମାରୁଛୁ ଭାଉ। ନନି ଲୋ, ଇଟା ତ ସତ୍ୟ ତ୍ରେତୟା ଗଲା ଲୋ। ଦ୍ୱାପର ଯୁଗରେ କାଁ କରୁଛନ୍ ଜାନିଛ? କାଁ କରୁଛନ୍? ବାବୁ ଗୋ, ଆର୍ ଦ୍ୱାପର ଯୁଗରେ ଆର୍ ଯୋଗୀ ବେଶ ଧରି। ନନି ଲୋ, ଭଗବାନ ବୋଲି କେଡ଼େ ମହାନ କାମ ମାନେ କରୁଛନ୍ ଭାବୁଛନ୍ ଦେଖ ତ। ଲାଜ୍ ସରମ ଲାଗବାର କଥା। ତମର ଜାଗାରେ ମୁଇଁ ଥିଲେ ତ ଏନେ ଉଚକି ମରି ଯାତି ଗୋ। ଆମର ବୁଆସେନକେ ଯଦି ଏତେ ଭେଦେଇ ଦେଲ, ଏକାଲସ ଖାଇକିରି କେଞ୍ଚଲକେ ମରିଯିବେ। ଏନ୍ତା ଭେଦେଇ ନା ପାର। ତମେ ତମର ଲଜ୍ଜା ନାଇଁ ନା। ରକତ ଥିଲେ ତ ଛିତିରି ବାଲୋ। କାହିଁ ପାଲ ରକତ? ଲାଜ୍ ସରମ ଯାର ଯେନ୍ ନାଇଁ ଦିନ, ତାର ଦିନ ଲାଜ୍ ରକତ କେନ ଆସବା? ହାଁ? ବଏଲେ ମୁଇଁ ରକତ ଖାଉ, ମୁଇଁ ଅଇଁଠା ଖାଉ। ହଁ, ଆର୍ ବି ବାକି ଅଛି ତାହେଲେ ଦେଖ। ବାବୁ ଗୋ, ଆର୍ ଦ୍ୱାପର ଯୁଗରେ ଯୋଗୀ ବେଶ ଧରି କର୍ଣ୍ଣ ରାଜା ଦ୍ୱାରେ ଗଲୁ। ଆରେ କୈରବ ବାଲା ବିଶିକେଶନର ମାଂସକୁ ତାର ମାଗିଲୁ। ହେଟା କରମ ହେଲେ କରୁଛ କାଁ ଗୋ ଭଗବାନ ମାନେ ହେଇକରି। ମାମୁ ଗୋ, ହଁ। କାଁ କରୁଛ ଜାନିଛ? ହଁ। ସେ କର୍ଣ୍ଣ ରାଜା ମହାଦାନୀ। ହଁ? ତାର ଘରକେ ଗୁଟେ ଯୋଗୀ ବେଶ ଧରିକରି ଗଲେ। ଯଦି ବି ଭିକ୍ଷା ମାଗିଛେ ଜଣେ ଭଗବାନ ରୂପରେ, ଗୁଟେ ଭିକାରୀରେ କାଣା ମାଗବା ଗୋ? କି ଯୋଗୀରେ କାଣା ମାଗବା? ହଁ। କିଛି ଖାଇବାଟା ମାଗବା, ନହେଲେ କିଛି ଧନ ସମ୍ପତ୍ତି ମାଗବା। ହେଲେ ଇମାନେ କାଣା ମାଗିଥିଲେ କର୍ଣ୍ଣ ରାଜାକେ ଜାନିଛ? କାଣା ଗୋ? ହେ ତାର ଗୁଟେ ବୋଲି ପିଲାକେ ମାରି କରି ତାର ମାଂସ ଖାଇମି ବୋଲିଥିଲେ। ନା ରେ, ମନୁଷ୍ୟ। ଭଗବାନ ମାନଙ୍କର ଚଲନ ଦେଖ। ମାଗି ଖାଉ। କେତେ ହିନିସ୍ତା ହେଲେ ତମକେ ଭଲ ଲାଗବା, ଆର୍ ଆମର ଘରୁ ପଲାବ କହ ତ। ବୋଲେ ମାଝି ରକତ ଖାଇଲୁ। ହଁ। ଗୋରୁ ଶିକାର ଖାଇଲୁ। ଅଇଁଠା ଖାଇଲେ। ଅଇଁଠା ଖାଇଲୁ, କଚକାଚ କଚକାଚ କରି କରି। ଛି। ବାବୁ ଗୋ, ହେତି ନୁହେଁ କାଁ ସେ ମାଗି ଖାଉ, ହେତି ନୁହେଁ କାଁ ସେ ମାଂସ ଖାଉ ଗୋ, କେତେ ମାରୁଛୁ ଭାଉ ଗୋ, କେତେ ମାରୁଛୁ ଭାଉ। ନନି ଲୋ, ସତ୍ୟ ଗଲା, ତ୍ରେତା ଗଲା, ଦ୍ୱାପର ଗଲା ଲୋ। ହେଲେ କଲି ଯୁଗେ ଗୁଟେ ମହାନ କାମ କରିଛନ୍। ଯେନ୍ କାମକେ ଆଜି ବି ମନୁଷ୍ୟ ସେ କାମ କରି ବସୁଛନ୍। କାଣା କହେସନ୍ ଜାନିଛ? କାଣା? ଭଗବାନ କଲେ ତ କିଛି ନି ହେଲା, ରାମେ କଲେ କାଁ ହେବା ବୋଲୁଛନ୍। ହଁ। କାଁ କରିଛନ୍ ଜାନିଛ? କାଁ କରିଛନ୍? ଆରେ କଲି ଯୁଗରେ ଆର୍ ଜଗନ୍ନାଥ ରୂପରେ, ଆରେ କଲି ଯୁଗରେ ଜଗନ୍ନାଥ ରୂପରେ ଲକ୍ଷ୍ମୀ ଘଉଡ଼ାଇ ଦେଲୁ। ଆର୍ 12 ବର୍ଷ ଯାଏ ଅନ୍ନ ନ ପାଇନ ଦୁର୍ଭିକ୍ଷା ହୋଇ ବୁଲିଲୁ। ଛି! ଛି ଭଗବାନ, ଲାଜ ସରମ ଟିକେ ଲାଗବାର କଥା। ଆଗୋ, ଏଟା କାଁ ବଲସନ୍ ଜାନିଛ? ମାଝି ଛାଡୁ ବଲସନ୍। କାଁ ବୋଲ, ଆର୍ ବାରେ କହ ତ। ହାଁ? କାଁ ବୋଇଲ? ମାଇ ପରା ମାଝି ଛାଡୁ। ନନି ଲୋ। ଯଦି ଇମେ କନେ ଯେ ଟୁଣ୍ ଟୁଣା ଦେମା, ଦହି ମହି ନାଇଁ ପଡୁ। ମୁଇଁ ହେଥି ଲାଗି ଚୁପ୍ ପଡ଼ିଛେଁ। ହଁ। ମାମୁ ଗୋ, କାଁ କହୁଛ ଜାଣିଛ? ଯେତେବେଳେ ଜଗନ୍ନାଥ ରୂପରେ ବରଦରୁ ଲକ୍ଷ୍ମୀକେ ବାହାର କରିଦେଲେ, 12 ବର୍ଷ ଯାଏ କାହାନ କେନେ ଅନ୍ନଟେ କି ନାଇଁ ପାଇଲେ, ଯାହାର ଦ୍ୱାରକେ ମାଗି ଗଲେ ଲୋକମାନେ ଚୋର ଠେଣ୍ଡ ବୋଲି ଗହୁରି ଦଉଥିଲେ ଗୋ। ହାଁ? ଜାଣିଛ? ପୁରା ଦୁର୍ଭିକ୍ଷା ହେଇ ପଡୁଥିଲେ, ପୁରା କୁକୁର ଭଳିଆ ଜୀବନ ଥିଲା ଏମାନଙ୍କର। ମାଝି ଛାଡ଼ଲେ ହେନ୍ତା ଆସି। ସେଥିର୍ ଲାଗି ଆଜିକାଲି କଲି ଯୁଗର ମନୁଷ ପରେ ଏନ୍ତା ହଉଛନ୍ ଗୋ। ହେ ଭଗବାନ ତ ମାଝିକେ ଛାଡ଼ଲେ କିଛି ନାଇଁ ହେଲା, ମୁଇଁ ଛାଡ଼ଲେ କାଁ ଫରକଟା ପଡ଼ବା ବୋଲୁଛନ୍। ହଁ। ହଁ। ହେତି ନୁହେଁ କାଁ ସେ ମାଝି ଛାଡୁ, ହେତି ନୁହେଁ କାଁ ସେ ମାଝି ଛାଡୁ ଗୋ, କେତେ ମାରୁଛୁ ଭାଉ ଗୋ, କେତେ ମାରୁଛୁ ଭାଉ। ଯେ ଶୁଣ ତ, ହେତେ ଅଛେ କି ଆରୁ? ଆର୍ ଦରକାର କାଁ? ହଏ। ହାଁ? ଆଗୋ, ମତେ କାଁ ବଏଲ? ମାଝି ଛାଡୁ। ମା ମାନେ ଶୁଣିଛ? ଫେର୍ ବଏଲ ଅଇଁଠା ଖାଉ। ଆଜ୍ଞା ମାନେ, ଆପଣ ମାନେ ବି ଶୁଣିଛନ୍। ଅଇଁଠା ଖିଆ, ଅଇଁଠା ଖିଆ ନାଇଁ ବୋଲବେ, କାଁ ବୋଲବେ? ଫେର୍ ବଏଲ ରକତ ଖାଉ। ରକତ ଖାଇଛେ ବୋଲି ତ କହୁଛୁ। ଫେର୍ ବଏଲ ମନୁଷ ମାଂସ ଖାଉ। ହେଟା ବି କରିଛୁ। ପିଲା, ବୁଝାବାକେ ପଡବା। କେନ୍ତା କରବୁ? ଗେବରାମି ବୋଲଛୁ କାଁ? ଆରେ ଦିନେ ମୁଇଁ ଶୁଣ କର୍ଣ୍ଣ ରାଜା ଦ୍ୱାରା ଯାଇଥିଲି ରାଧା ମାଇ ଗୋ। ଯୋଗୀ ବେଶ ଧରି କର୍ଣ୍ଣ ରାଜା ଦ୍ୱାରା ଯାଇଥିଲି ରାଧା ମାଇ ଗୋ। ସଜନୀ, ଶୁଣ ମନ କର୍ଣ୍ଣ ଦେଇ। ଡଣ୍ ମେନ୍ କୁ ଏନ୍ତା ସୁର୍ ଗୁଟେ ଦେବାର କଥା। ତ ଦିନେ କାଣା ହେଇଥିଲା? ଆରେ ଭାଇ, ମୁଇଁ ଯୋଗୀ ଭେଷ ଧରି କର୍ଣ୍ଣ ରାଜାର ଦ୍ୱାରକେ ଗଲି। ଆର୍ କାଏଁ ବୋଇଲି? ଭିକ୍ଷାଂ ଦେହି, ଭିକ୍ଷାଂ ଦେହି, ଭିକ୍ଷା ଦିଅ। ଯେତେବେଲେ ମୁଇଁ କହେଲି, କର୍ଣ୍ଣ ରାଜା ମହାଦାନୀ, ଆଜ୍ଞାମାନେ ସମସ୍ତେ ଜାନିଛନ୍, ବଡ଼ ବଡ଼ ଜ୍ଞାନୀ ପଣ୍ଡିତମାନେ ବି ଜାନିଛନ୍ ଯେ କର୍ଣ୍ଣ ରାଜା ମହାଦାନୀ। ମୁଇଁ ଦିନେ କାଣା କଲି? କର୍ଣ୍ଣ ରାଜା ତ ଜାଣା ମାଗଲେ ଦେଇ ଦଉଛନ୍। ମୁଇଁ ଦିନେ କାଣା ମାଗମି ବୋଇଲି ଗୋ ମା, ଦିନେ ମନେ ମୁଇଁ ବିଚାର କଲି, ତ କାଁ କଲି? ଏ ଗୈାରବଳା ହୃଷୀକେଶନକେ ଦିଅ ମୁଁ ଖାଇବି କହିଲି। ଆହେ କର୍ଣ୍ଣ ରାଜା ଗୁହାରି ଶୁଣ, କହୁଛି ଆଜି ମୁଇଁ ଯେ ସଜନୀ କର୍ଣ୍ଣ ରାଜା ଦ୍ୱାର ଗଲି। ବାବୁରେ, ଯେତେବେଲେ ମୁଇଁ କର୍ଣ୍ଣ ରାଜା ଦ୍ୱାରକେ ଗଲି, ତାର ଅରିଜିନାଲ ପୁଅକେ ଲୁକେଇ ଦେନି। କରି ତ କରାଉଥାଏ ମୁହିଁ। ହଁ, ହଁ। ମୋ ବିନୁ ଅନ୍ୟ କେହି ନାଇଁ ରେ ବାବୁ। ଆରେ କରି ତ କରାଉଥାଏ ମୁହିଁ। ମୋ ବିନୁ ଅନ୍ୟ କେହି ନାଇଁ। ତାଙ୍କର ଅରିଜିନାଲ ପୁଅକେ ଲୁକେଇ ଦେଲି ଗୋ ମାଇ। ଫେର୍ ବି ହୃଷୀକେଶନକେ ମାରିକରି ସେମାନେ ଦାନ କରିଥିଲେ। ଆଚ୍ଛା, ଆଚ୍ଛା। ଯେତେବେଲେ କୃଷ୍ଣ ଭଗବାନ ଜାଣିଗଲେ, ହଁ, ହଁ। ତାଙ୍କର ଅରିଜିନାଲ ପୁଅକେ ଫେର୍ ଦେଖେଇଦେଲେ। ବେଶ, ବେଶ। ଇମାନେ ବୋଲୁଛନ୍ ମନୁଷ୍ ମାଂସ ଖାଉ। ବୁଝି ସୁଝି କି ଜଣେକେ କଥା କହେବ। ଫେର୍ କାଁ ବୋଲିଥିଲେ? ଏ ତୁଇ ନୁହେଁ କାଁ ସେ ଅଏଁଠା ଖାଉ। ହେ ତୁଇ ନୁହେଁ କାଁ ସେ ରକତ ପିଉ। ତୁଇ ବି କହେବୁ କେଁ? ତୋର ପଲଟିଆ ହେମି ଯେ କାଣା ଦେବୁ, ହେମାନଙ୍କର ପଲଟିଆ ହେଲେ ଥିର୍ ପାନି ଆଦମି। ଦେଖୁଛୁ? ବାବରେ, କାଣା ହେଇଛେ ଦେଖ। ଏ ପିଲା, ଆରେ ଭାବେ ଶବରୀର ଅଇଁଠା ଖାଇଲି, ଶ୍ରୀବତ୍ସ ଗଇଁଠା ହୃଦୟ। ଆରେ ଦୂତ ହେଇ ମୁଇଁ ହସ୍ତିନା ଗମିଲି କୁରୁ ପାଣ୍ଡବ ବିବାଦେ। ଆରେ ଭାବେ ଶବରୀର ଅଇଁଠା ଖାଇଲି, ଶ୍ରୀବତ୍ସ ଗଇଁଠା ହୃଦୟ। ଆରେ ଦୂତ ହେଇ ମୁଇଁ ହସ୍ତିନା ଗମିନି କୁରୁ ପାଣ୍ଡବ ବିବାଦେ। ଏ ଭାବର ମହତ ଜାଣେ ନ ଭକତ, ବୁଝେ ନ ଭକତ। ଆରେ ଯେ ନେଇ ଜାନସି କିନି, ଦେବାରଟା କେଭେ ନେଇ ଶିଖେ। ଯେ ନେଇ ଜାନିଛେ, ଦେବାର କେଭେ ନି ଶିଖିଥିସି। ଯେ ନେଇ ଦେଇ ଜାନିଛେ କିନି, ସେ ଭାବର ମହତ୍ୱ ଜାନିଛେ। ଭାଇରେ, ଶବରୀକେ ନାଁ ଦେଇଥିଲେ ରାମ ପାଗଲି। ରାମ ପାଗଲି, ତାର ତ ଅରିଜିନାଲ ନାଁ ଅଛେ, ହେଲେ ଫେର୍ ବି ତ୍ରେତୟା ଯୁଗେ ନାଁ ଦେଇଥିଲେ ରାମ ପାଗଲି। ସବୁବେଲେ ରାମ, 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 ରାମ। ଖାଇଲେ ରାମ, ହଗଲେ ରାମ, ବସଲେ ରାମ, ଜାଣା କଲେ ରାମ। ତ ସେଥିଲାଗି ଭାଇ, ଶ୍ରବଣା ଶବରୀକେ ମୁଇଁ କାଣା କରିଥିଲି ଜାନିଛୁ? ଭାବର ମହତ ଜାଣେ ନ ଭକତ ମୋର, ବୁଝେ ନ ଭକତ। ଭାବର ମହତ ଜାଣେ ନ ଭକତ ମୋର, ବୁଝେ ନ ଭକତ। ସେ ବି ଗୁଟେ ଥିଲା ଆଜ୍ଞା ମୋର ଶ୍ରେଷ୍ଠ ଭକ୍ତ। ସେଥିଲାଗି ଭାବର ମହତ୍ୱ ଲାଗି ମୁଇଁ ଶବରୀର ଅଇଁଠା ଖାଇଛେଁ। ମୁଇଁ ତ ଭାବ ଭଲି ଆରେ ଭାବଗ୍ରାହୀ। ମୁଇଁ ତ ଭାବ ରସିଆ ରେ ଭାବଗ୍ରାହୀ। ଦୁଇଟା ଗଲା, ଭାବର ମହତ୍ୱ ଲାଗି ବି ଶବରୀର ଅଇଁଠା ଖାଇଲି। ସେଇ ଶ୍ରବଣା ଶବରୀର। ତ ସେଥିଲାଗି ଗଲା, ଦୁଇଟା ଗଲା, ଫେର୍ କାଁ ପଇଲେ? ଏତି ନୁହେଁ କେଁ ସେ ରକତ ଖାଉ। ତମେ ଭଗବାନ ମାନେ ରକତ ଖାଇଥିଲ ଯେ ଆମର ମାହାଜି ମାନେ ମାର କଲି ଲାଗଲେ ରକତ ଖାଉ ବୋଲସୁଁ ବୋଲୁଛ। ହେଁ? ମା ପର ଫଟା ଡଲା, ମା ପର ଛେତକା, ମା ପର ଖଲି, ମା ପର ଏ ବିଲା। ଇ ଫଟା ଡଲା ଦେଖ ତ ବୋ କେନ୍ତା ହଉଛେ। ମୋର୍ କାସାର ପଡ଼ଲେ ସହୁରୁଥିବୁ ମା। ବୁଝଲୁ କି ନି? ମୁଇଁ 26 ରାଉଣ୍ଡର ଗୁଲି ଲଗାସି। କେତେ, କେତେ? ଆର୍ ମୋର୍ ଗୁଲି ଯାହାକେ ବାଜିଛେ, କାସାର କେଭେ ନି ଭୁଲେ। ଧନ୍ୟ ଯେ। ତ କାଣା ହେଇଛେ ଦେଖ, ଏ ତୋର ଘରର ଗୁସିଆ କେ ରେ, ଇ ତୋର ଛାତିର କଲଜା କେ ରେ, ତୋର ଘରର ମୁନୁଷ କେ। ହଁ, ହେ ତୋର ଘରର ଘଏତା କେ। ତମେ ହେନ୍ତା କରସ କାଁ ଗୋ ମା ମାନେ? ନାଇଁ ବୁଆ। ଇଟା କାଁ ବୋଲସନ୍ ଦେଖ, ଆମର ନାରୀ ସମାଜ। ହଁ। କାଁ ବୋଲସନ୍ ଜାନିଛୁ? ଆଗୋ ଅମକାର ବାପା। ଶୁନ ଗୋ, କହବାକେ ଦିଅ। ଆଗୋ ଅମକାର ବାପା, ଆସ ଗୋ। ଆଜି କାଁ ବାର ଯେ ଜାନିଛ କି ନି? ହଏ ରେ, ତୁନ୍ ଶାଗ ଟିକେ ଘିନସି। ମା, ଜଲଦି ଆସ ମା, ମୁଇଁ ଭୁକେର୍ ଉବାସ ରହି ନାଇଁ ପାରେ। ଇଟା ତ ସେ ନାରୀ, ଏ ତୋର ଘରର ଗୁସିଆ କେ ରେ, ତୋର ଛାତିର କଲଜା କେ ରେ, ତୋର ଘରର ମୁନୁଷ କେ। ହେ ତୋର ଛି। ମାତା କେ ଛି। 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 କାହା ଲାଗି ଚୁଡ଼ି ପିନ୍ଧିଛ? କାହା ଲାଗି ଏନେ ସିନ୍ଦୁର ପିନ୍ଧିଛ? ବେଶୀ ନାଇଁ ହେବ। ବେଶୀ ନାଇଁ ହେବ, ତମ ଲାଗି ମୋର ବାହୁଟି ବି ଖୁଲି ଯାଉଛି। କିଏ ଜାନେ, ତୋର ଗଣ୍ଟ ବି ଖୁଲବା ନ ଦେ। ବାବୁରେ, ଏ ତୋର ଘର, ଢୋଲ ଟିକେ ଧର ନବ। ଧରମି। ଢୋଲ ଧର। ଆଜି 10 ବାଜବା। 12 ବଜାମି ବୋଲୁଛେଁ। ହଁ, ଲିଟି, ଏ ଲିଟି। ଏ ତୋର ଘରର ମୁନୁଷ କେ ତୁଇ ଭୁକା ମାରୁ। ଏ ତୋର ଘରର ମୁନୁଷ କେ ତୁଇ ଭୁକା ମାରୁ। ଏ ତୁଇ ଲକ୍ଷ୍ମୀ ରୂପେ ଗୋ କାଣା ନି କଲୁ। ଏ ତୁଇ ଲକ୍ଷ୍ମୀ, ଏ ତୁଇ ଲକ୍ଷ୍ମୀ, ଏ ତୁଇ ଲକ୍ଷ୍ମୀ, ଏ ତୁଇ ଲକ୍ଷ୍ମୀ, ଏ ତୁମେ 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 ଲକ୍ଷ୍ମୀ। ଯେନ୍ ମୁନୁଷର ଗୁଡ଼ ଧୁଇକିରି ପାନ୍ ପିଉଛ ମୋର୍ ମା ମାନେ। ତୁଇ ପୁରା ପାଗଳ ହେଲୁ ନ। ଯେନ୍ ମୁନୁଷର, ଆଗୋ ଅମକାର ବାପା, ଇ ପାନ୍ ପିଇଲେ ଯେ ଗୋ ଆମକୁ ଭଲ୍ ଲାଗ୍ସି। ହେ ଗୋ, ହେ ବି। ଆର୍ ମୋର୍ ମା ମାନେ ସେ ପାନ୍ କେ କେନ୍ତା କରସନ୍ ଜାନିଛୁ? ହଁ। ସେ ପାନ୍ କେ ଗୁଡ଼ ଟିକେ ଧୁଇ ଦେବେ ଆର୍ ସେ ପାନ୍ କେ କେନ୍ତା କରବେ? ଇସ୍। ଇଟା ତ ସେ ନାରୀ। ଏ ତୋର ଘରର ମୁନୁଷ କେ ତୁଇ ଭୁକା ମାରୁ। ପିଟବ କାଁ? ପିଟବାର କଥା ନି କହ। ପିଟବ କାଁ? ଟିକେ ଶୁନ ତ ବା। ମରିଯିବା। ହେ ତ ରହମି ବୋଲଛେ, ଫେର କାହା ଦେ ରଖମି। ତତେ ରଖମି। ରଖମି ବୋଲଛେ କାଁ? ରଖମି ବୋଇନି? ହଁ। ଲକ୍ଷ୍ମୀ। ଲକ୍ଷ୍ମୀ। ଲକ୍ଷ୍ମୀ ବୋଲ। ଲକ୍ଷ୍ମୀ। ତତେ ରଖମି। ହେ, ଏକ୍ଚୁଆଲି ଏନ୍ତା ପିଲାଟେ ମୁଇଁ କାହେ ନି ଦେଖି ବୁଆ। ଜୁହାର ତୋର ମା ବୁଆକୁ ବୁଆ। ଏ ତୁଇ ଲକ୍ଷ୍ମୀ ରୂପେ ଗୋ କାଣା ନି କଲୁ। ଏ ତୋର ଘରର ମୁନୁଷ କେ ତୁଇ ଭୁକା ମାରୁ। ଏ ତୁଇ ଲକ୍ଷ୍ମୀ, ଏ ତୁଇ ଲକ୍ଷ୍ମୀ ରୂପେ ଗୋ କାଣା ନି କଲୁ। ହେତି ଲାଗି ଠିକ୍ କହେସନ୍, ନାରୀକୁ ନ ଯିବୁ ପରତେ। ପିଟିବୁ ଛେରିବା ପର୍ଯ୍ୟନ୍ତେ। ଯଦି କରବେ, ମା ମାନେ ଭୁଲ ନାଇଁ ବୁଝବ ମା। ଯଦି କରବେ କୁଇଁ କାଇଁ, ତାକେ କୋଦାରି ଦେବୁ ସୁକା ଭୁଇଁ। ଯଦି କରବେ ଉକୁର ବୁକୁର, ତାକେ ତୋତେ ଦେବୁ ଦଶରା ମାସର 10 ପଟ କୁକୁର, ଆଗ ଡେରି ଦେବା ହାଇ। କାଁ ବୋଲଛୁ ଗୋପାଲ ଦାଦା? ହେଟା ହେଲେ କମ ରସିଆ ବୋଲୁଛୁ? ହେ ଗୋପାଲ। ତମର ପଛାଡ଼େ ଅଛେ ଗୋପାଲ। ହଁ। ଏ ଗୋପାଲ। ଏ ଗୋପାଲ କାଁ? ନା ହୋ ଗୋପାଲ। ନା ହୋ ଗୋପାଲ। ହଁ। ତମର କେର ଫେର୍ କାଁ ବୋଇଲେ? ହସ। ଆର୍ ଗୁଟେ ରହିଗଲା, କେନ୍ଟା? ରକତ ଖାଉ। ତୁଇ ନାଇଁ ଖାଇବୁ ହେନ୍ତାଟା। ଭଲ୍ ଯଦି ପାଉଛୁ ବୋଇଲେ ଭଲ୍ ପାଉଥିବୁ। ଦିଲ୍ ଯଦି ଦେଇଛୁ ସୁନାରେ ଦିଲ୍ ତ ଦେଇଥିବୁ। ଛାଡ଼ି ଦେ। ଆରେ ମହରା, ମହରା ରେ, ଖାଇଦେଲେ ହେତକର୍ ଜାନୁଥିବୁ। ହଁ, ଦୁଇ ଦିନିଆ ପ୍ରୀତି କରି ହାତ ଛାଡ଼ି ନାଇଁ ଯିବୁ। ହେ ମୋର୍ ସପନ୍ଥି ଜୀବନ୍ତି ଅଛୁ ରେ ରହିଥିବୁ। ମା ରାମ, ମା ରାମ, ଖାଇଦେଲେ ଗେନ୍ଧା ଖାଇଯିବୁ। ତି ଦୟା ମାୟା ନାଇଁ ନ କା ତମର? ହଗ, ଯଦି ସଂସାରର ଭାତ ପାନି ଯଦି ଏତେ ପିତା ଲାଗୁଛେ ବେଲେ, କାଁ କର, ମହରା ତ ଖାଇବ କା? ଭଲ୍ ଯଦି ପାଇଛୁ ବେଲେ ଭଲ୍ ପାଉଥିବୁ। ତମେ ଟିକେ ରସିଆ ଥିବ ବଲ ତ। ସେଲୁଟ ଦା, ମୋର୍ ଗୋପାଲ ଦା କାଁ ବୋଲିଛେ? ଭଲ୍ ଯଦି ପାଉଛୁ ସୁନାରେ ଭଲ୍ ପାଉଥିବୁ। ଦିଲ୍ ଯଦି ଦେଇଛୁ ସୁନାରେ ଦିଲ୍ ତ ଦେଇଥିବୁ। ଭେଦି ଯିବା ଶେଷଦେବ ସମ୍ବଲପୁରୀ ଯଦି ଗାଇମି, ଲାଲ ତ ନାଇଁ, ଆକ୍ଚୁଆଲି କୁଶଲ ମାଟିର ଛୁଆ। ସେଥିଲାଗି ମୁଇଁ ସମ୍ବଲପୁରୀ ଡୋରରେ ନାଇଁ ଛାଡ଼େ। କାଁ ବୋଲସି? ମହାରା, ମହାରା ରେ, ଖାଇଦେଲେ ହେତକର ଜାଣୁଥିବୁ। ମହାରା, ମହାରା ରେ, ଖାଇଦେଲେ, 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 ଖାଇଦେଲେ ହେତକର ଜାଣୁଥିବୁ। ଏତେ ଦିନିଆ ପ୍ରୀତି କରି ଛାଡ଼ି ନାଇଁ ଯିବୁ। ହେ ଦୁଇ ଦିନିଆ ପ୍ରୀତି କରି ଛାଡ଼ି ନାଇଁ ଯିବୁ। ମୋର୍ ସପନ୍ତି ଜୀବନ୍ତି ଅଛୁ ରେ ରହିଯିବୁ। ମହାରା, ମହାରା, ଖାଇଦେବି ତୁଇ ବି ଜାଣୁଥିବୁ। ହେ ମହାରା ରେ, ଖାଇଦେବି ତୁଇ ବି ଜାଣୁଥିବୁ। ଫେର୍ କାଣା ହେଇଛେ? ଆରେ ସୁନା ତତେ ଦିଲ୍ ସତେ ଦେଇଛେ ଜାରି ଥାମୁଇ। ସୁନା ତତେ ଜାନି ତଗ ଦିଲ୍ ତ ଦେଇଛେ ମୁଇ। ଆର୍ ଯିଏ ଟିକେ ସୁନ୍ଦର ଦିଖ୍ସି, ସେ ନଫରତ, ସେ ଘମଣ୍ଡ ବି କରସି। ଯିଏ ସୁନ୍ଦରୀ ସୁନ୍ଦରା ଟିକେ ଥିଲେ ଦେଖବୁ, ସେ ଟିକେ ଘମଣ୍ଡ କରସି। କେତେ ଦିନ ଏ ଘମଣ୍ଡ ଭାଙ୍ଗମି? ତ ସେଥିର୍ ଲାଗି ମୋର୍ ଭାଇ, ଇନା ସେ ମୋର୍ ଭାଇ ଅଛେ କି ନି ଗା? ହେଟା ତ ହେଟା ହେ, ସେ, ହେ ଦିନୁ ଦିନୁ କାଦି ଏ ମୋର୍ ସବୁ ଗଲା ସାଦି। ଆରେ ଦିନୁ ଦିନୁ କାଦି ସବୁ ଗଲା ସାଦି, ଆର୍ କିଛି ବାକି ନାଇଁ ନ। ଇନେ ମୋର୍ ଭାଇମାନେ, ମୋର୍ ଛୋଟ ଛୋଟ ଭାଇମାନେ ଯାଇକିନି ମତେ କହେଲେ, ଚୁମା ଦେ ରେ ଧନ। ଆଜି ମୁଇଁ ନିଜେ ଗାଇଛେଁ ଏ ଗୀତ୍, ଇଟା ରୁକୁସୁନା ଆଜ୍ଞାଙ୍କର ଗୀତ୍। ଆଜ୍ଞା, 50 ଲାଖ ଭିଉ ଯାଇଛେ, 5 ମିଲିୟନ ଭିଉ ଯାଇଛେ। ମୋର୍ ଭାଇ କହିଛେ, ହେ ଚୁମା। ଆଜ୍ଞା, ନମସ୍ତେ ସାର୍। ହେ ଚୁମା ମାରି ଦେ ମାନୁ। ପୁରା ଅରିଜିନାଲ ନା? ଏ ଭାଇ, ମୋର୍ ଭାଇମାନେ କହିଛନ୍, ହେ ଚୁମା ଦେ ରେ ଧନ। ଏ ମତେ ସେଥି ଲାଗୁଛି ମନ, ଏ ମତେ ସେଥି ଲାଗୁଛି ମନ, ଏ ମତେ ସେଥି ଲାଗୁଛି ମନ, ମନ, ମନ। ଚୁମା, ଚୁମା ଦେ ରେ ଧନ। ଇ ଜୀବନ ମାଗବା ବଏଲେ ବି ଦେଇଦେମି। ନେଇଯା, ମୋର୍ ଜୀବନ ନେଇଯା, ହେଲା। ତୋରଟା ଫଟାଟ ବାଲା ମା। ତୋତେ ତ ସବେ ମନ କରସନ୍। ହେଲେ ଶେଷଦେବ ଜାଗା ଜାନି ମାଡ଼ ଦେସି। ହାୟ ରେ ନବୀନା, ତୁଇ ମୋର୍ ଦିବାନା, ଦିଲ ରଖିତା ଗହନା। ନାଇଁ କର ବହାନା। ଗୁଟେ ହିନ୍ଦୀ ଶାୟରୀ ଦମା। ଶେଷଦେବ ଯେନ୍ ଦିନୁ ଡଁଡ଼ ନାଚିନି, ଇ ଡଁଡ଼କେ ମଡେଲିଂ କନି କେବଳ ଶେଷଦେବ। ଶେଷଦେବ ମହାନନ୍ଦ ଆକ୍ଚୁଆଲି ଡଁଡ଼କେ ମଡେଲିଂ କଲା। ହିନ୍ଦୀ ଶାୟରୀ ମାରମା। है जीता था जिसके लिए, जिसके लिए मरता था। अच्छा रे। वो ऐसी लड़की थी जिसे मैं प्यार करता था। वो ऐसी लड़की थी जिसे मैं प्यार करता था। ଆର୍ ଗୁଟେ ପଢ଼ବା, ତ ଗୁଟେ ଗୀତ ଆସୁ, ପକେଇଦେମା। ସାର୍, ଇ ଗୁଟେ ଗାଇକରି ଆମର ବକ୍ତବ୍ୟ ଶେଷ କରିଦେମା ଆଜ୍ଞା। ବୁଝିଲା? ହଁ, କେନ୍ଟା ଗୁଟେ ଗାଇଲେ ଭଲ୍ ହେବା କହ ତ? ନାଇଁ, ମୁଇଁ ଟୁକେଲ ଥିଲା ଗାନା ଟିକେ ନାଇଁ ଗାଏ। ନୂଆଟା ଦା, ତୁଇ କହ ତ। ନାଇଁ ପିନ୍ଧବୁ ଲାଲ ଶାଢ଼ୀ, ଆରେ, ନାଇଁ ପିନ୍ଧବୁ ଶାଢ଼ୀ, ଶାଢ଼ୀ, ଏ ଶାଢ଼ୀ, ଶାଢ଼ୀ, ଶାଢ଼ୀ। ନାଇଁ ପିନ୍ଧବୁ ଶାଢ଼ୀ, ଶାଢ଼ୀ, ଇ ଫୁଲ ପକା ଧଡ଼ି ରେ। ହାୟ ରେ, ହାୟ ରେ ମୋର୍ ଗୁଲାପ କଢ଼ି। ଦେଖଲୁ ତ ସମ୍ବଲପୁରୀର ମିଠା କେତେ ଯେ। ଇ ଯୁଗେ ପୁରାଣ ଗାଏଲେ ତୋତେ ଗୁଟେ ଲୋଟ୍ ନାଇଁ ମାରନ୍। ଇଟା ସମ୍ବଲପୁରୀ ଗାଇଛେ ଯେ ମୋର୍ ଦିହେଁ ପୁରି ଯାଇଛେ। କାହାନି କୁଟବୁ ସମ୍ବଲପୁରୀ? ନାଇଁ ପିନ୍ଧବୁ ଲାଲ ଶାଢ଼ୀ। ଆରେ! ନାଇଁ ପିନ୍ଧବୁ ଶାଢ଼ୀ, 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 ନାଇଁ ପିନ୍ଧବୁ ଶାଢ଼ୀ, ଶାଢ଼ୀ, ଫୁଲ ପକା ଧଡ଼ି ରେ, ହାୟ ରେ। ହାୟ ରେ ମୋର୍ ଗୁଲାପ କଢ଼ି। ହାୟ ରେ, ହାୟ ରେ ମୋର୍ ଗୁଲାପ କଢ଼ି। ଏହି ଗୀତରେ ଖୁସି ହେଇକିରି ମୋର୍ ଦାଦା ମତେ 500 ଟଙ୍କା ଦେଇଛନ୍। ଆର୍ ମୋର୍ ଗୋପାଲ ଦାଦା, ହେଲା, ହେଲା ନଦା, ହେଲା, ହେଲା, ଭଗବାନ। ହଲେ, ବୁଆ ଗୋ, ବୁଆ ମା, ବୁଆ ଗୋ। ହେଲା, ହେଲା, ବୁଆ, ଭଗବାନ ଭଲ। ମୋର୍ ଗୋପାଲ ଦାଦା, ଆର୍ ଗୋପାଲ ଦାଦାର ପୁଅ କାଁ ବୋଲୁଛନ୍ ଜାନିଛ? କାଁ ବୋଲିଛନ୍? କଲ୍, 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 କଲ୍। ରହେସୁ ଦିଲ ଖୁଲି ରେ ମୋର ରସ ସାଗର, ରେ ସତେ ମୋର ରସ ସାଗର। କଲ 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 କଲି ତେ କଥା ହେସୁ ଦିଲ ଖୁଲି ରେ ମୋର ରସ ସାଗର, ରେ ସତେ ମୋର ରସ ସାଗର। ହେ ତୋର ଚରଣ ଲାଲି ଯାହା କଲା ରେ, ହେ ତୋର ମୁଲକି ହସି ସାରି ଦେଲା ରେ। ହେ ତୋର ଚରଣ ଲାଲି ଯାହା କଲା ରେ, ହେ ତୋର ମୁଲକି ହସି ସାରି ଦେଲା ରେ। ଗୁରି ଗାଲଥି ଲଗା କଜଲ, ଏ କଲା କଲା କଜଲ, ଗୁରି ଗାଲଥି ଲଗା କଜଲ। ବୁଆ, ଆଜି ଇ ଗାଁରେ ଦେଖ ତ କେତେବେଲେ ତକ୍ ଡଁଡ଼ ହେବାରଟା। କେଭେ ନି ବୁଆ। ହଁ। ଅଲେଖ, ଠିକ୍ ଅଛେ। ତାମାନେ ଗୁଟେ ପ୍ରଭାତୀ ସ୍ୱର ତ? ଓକେ ସାର୍, ମୁଇଁ ଜାନି ଜାନି, କହବାର ଆଗରୁ କୁଟମି। ଆରେ ଗୁରି ଗାଲଥି ଲଗା କଜଲ, ଏ କଲା କଲା କଜଲ, ଗୁରି ଗାଲଥି ଲଗା କଜଲ। ମାନ୍ୟବର ମହୋଦୟ ଶ୍ରୀମାନ ଗୋପାଲ ଆଜ୍ଞା କହିଛନ୍, କାଁ ବୋଲିଛନ୍? ନଜର ଯିବା ପରି ରେ। ଆରେ ମୋର୍ ଗୁଲାପ କଢ଼ି। ହାୟ ରେ, ହାୟ ରେ, ହାୟ ରେ, ହାୟ ରେ, ହାୟ ରେ ମୋର୍ ଗୁଲାପ କଢ଼ି। ଗୁଟେ ମୋର୍ ଏ ଗାଁର ବାସିନ୍ଦା କହିଛନ୍, ଗୁଟେ ପ୍ରଭାତୀ ସ୍ୱର ଗାଇ ବକ୍ତବ୍ୟ ବନ୍ଦ କରିଦେମା।